ପୁରା ବାଛୁଛେ କେନ୍ତା କେନ୍ତା ସାର୍ଟ ପାଇଁ ଯେ, ଟିକେ ଦେଖି ପାରୁଥିବ। ଦାଦା ବି ଅଛନ୍, ବଢ଼ିଆ ବଢ଼ିଆଟା ଟିକେ ଦିଅ ହେଲା। ମୁଇଁ ମଙ୍ଗଳସୂତ୍ର ଘିନବାର୍ ଲାଗି ଚାହୁଁଛେ ଯେ ପଇସା ଜଣେ ନି ଯାଉଛନ୍, କାଁ କର୍ମା କହ? ମାନେ ଦେଖି ପାରୁଥିବ, ଏ ତିସିରି ଦିଦିକେ ଦେଖବାର୍ ଲାଗି କେତେ ଲୋକ୍ ଆଇଛନ୍ ପୁରାପୁରି, ବହୁତ ଲୋକ୍ ପୁରାପୁରି। ମନ୍ଦିର ଭିତରକେ ତମେ ଦେଖୁଥିବ, ବହୁତ ବଢ଼ିଆ ଡେକୋରେସନ୍ କରାହେଇଛେ। ଚଲ ଭିତରକେ ଦେଖମା। ତ ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଶା କରୁଛେଁ ବହୁତ ବଢ଼ିଆ ସଭେ ଥିବେ, ମୁଇଁ ବି ବହୁତ ବଢ଼ିଆ ଅଛେ। କେନ୍ତା କି ସକାଲୁ ସକାଲୁ ଉଠବାର୍ ମନ୍ ନା ଲାଗବାର୍, କେନ୍ତା କି ପୁରା ବହୁତ ଥଣ୍ଡା ଲାଗୁଛି। ଆର୍ ମକର ଯାତ୍ରା ଗଲାନ, ଫିର୍ ବି ଥଣ୍ଡା ପୁରା ମାଡ଼ି ଯାଉଛି ଫିର୍ ବି। ଆଉ କେନ୍ତା କି ଆଜି ଆମେ ଯିମୁ ଜନକର୍ ଗାଡ଼ି ଜୁତି, ହେଥିଲାଗି ବଡ଼େ ଭୋର୍ ଉଠବାର୍ ପଡୁଛି, ପୁରା 7 ବଜିନ। ମୁଇଁ ହେଥିଲାଗି ପୁରା 6 ବଜିନ ଉଠି ଯାଉଛେଁ ପୁରାପୁରି, ଆଉ ବ୍ରସ୍ ଫ୍ରସ୍ କରି ନଉଛେଁ। ଚલો, ଚ୍ୟାନେଲ୍ ଯଦି ପହେଲା ଆଇଛ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଭିଡ଼ିଓକେ ଲାଇକ୍ କରବ ଆର୍ ପ୍ୟାର୍ ସେ କମେଣ୍ଟ କରିଦେବ, ବହୁତ ବଢ଼ିଆ ଲାଗ୍ବା ଗାଇସ୍। ଅଭି ଆମେ ଯିମା ବ୍ରସ୍ ଫ୍ରସ୍ କରିକରି, ଫେର୍ ନାସ୍ତା ଫାସ୍ତା କରିକରି ଆମେ ଯିମା ଆମର୍ ମାଲିକ୍ ନିକେ, ବହୁତ ବଢ଼ିଆ ଲାଗ୍ବା। ଆର୍ ଯାତ୍ରା ଦେଖି ଯିବାର ଅଛେ ଆଜି ସରଣ୍ଡା ଚକଲି, ଆପଣମାନେ ଭିଡ଼ିଓରେ ବନିଥ, ବହୁତ ମଜା କର୍ମା। ଆମେ ମାନେ ଭାତ୍ ଖାଇବାର୍ ଲାଗି ଇଟା ତୟାର୍ କରୁଛୁଁ, ଇଟା ଆପଣମାନେ ଦେଖିପାରୁଥିବେ। ଇଟା ପୁରା ତରକାରୀ ଆର୍ ଦାଏଲ୍ ଆର୍ ଶାଗ୍। ଚାଲ ଖାଇଦଉଁ, ଫେର୍ ଆମର୍ ଗାଡ଼ି ଦିନ ଫେର୍ ଲାଗି ପଡ଼ମୁ। ସିଆଡ଼େ ଆମର୍ ଗାଡ଼ିର୍ ବ୍ରେକ୍ ବି ନା ଧରବାର୍, ଆମର୍ ଡ୍ରାଇଭର ପୁରା ହଦରି ଦେଲାନ। ଆର୍ ସିଆଡ଼େ ପାଏନ୍ ଧରଉଥିଲୁ ଯେ ଆମକୁ ହୁଡ଼ୁଛନ୍ ପୁରା। ଫିର୍ ବି ଦେଖମା, ଚେଷ୍ଟା ଲଗାମା ଡୁଲିକି ପାଏନ୍ ଆନବାର୍ ଲାଗି। ତାର୍ ମାନେ 1 ବଜିଗଲା ଇହାନି, ତ ଆମେ କାମ୍ ଟିକେ କରିନେସୁଁ, କେନ୍ତା କି ମତେ ଆଡ୍ ଟିକେ ଦେବାର୍ ଅଛେ, ଆର୍ ଡୁଲିରେ ଟିକେ ପାଏନ୍ ଭରବାର୍ ଅଛେ, କେନ୍ତା କି କାଲ୍ ଆମେ ଆଇଲେ ଆର୍ ତରା ଟିକେ ଛାଞ୍ଚି ଦେମୁ ଏଟା, ଏନ୍ତା ବେଲେ ଟିକେ ଟିକେ ଆଡ୍ ଦେବାର୍ ଅଛେ, ଦେଇଦେମି ଟିକେ। ଆଉ କେନ୍ତା କି ସେ ଆଡ଼େ ଦାଦାକେ ଦେଖୁଥିବ, ତାର୍ ଗାଡ଼ି ବି ଜୁତବାର୍ ଷ୍ଟାର୍ଟ କରିଦେଲାନ, କେନ୍ତା କି ଦୁଇ ତିନିଟା ଡୁଲି ଅଛେ, ଜୁତି ଦେମୁ ଆର୍ ଆମେ ଯିମୁ। ଆଜ୍ ମନ୍ଦିର ପ୍ରତିଷ୍ଠା ଦେଖି ଯିବାର୍ ଯେ ସରଣ୍ଡା ଚକଲି, ଆପଣମାନେ ଭିଡ଼ିଓରେ ବନିଥନ୍, ବହୁତ ବଢ଼ିଆ ଲାଗ୍ବା। କେନ୍ତା କି 3 ବଜେ ଗଲେ ଆମେ ପଲାମୁ ଘରକେ। ଫାଇନାଲି ଆମର ଛୁଟି ଗଲା ଏଇଟା, ଟିକେ ଗାଧି ପାଧି ଦେଲୁ, ବହୁତ ବଢ଼ିଆ ଲାଗଲା, ପୁରା ଫ୍ରେଶ ଲାଗୁଛି। ଦେଖୁଥିବ ବନ୍ କେଡ଼େ ଡିଜେ। ନା କହ, ଯେନ୍ ଭାଷା ଭାସୁଛି। ଚଲ, ଆମେ ମାନେ ଯିମୁ ଟିକେ ମାଲିକର ଘରକେ ଟିକେ, କେନ୍ତା କି ପଇସା ପଇସି ଟିକେ ନେବାର ଅଛି। ଆର୍ ମନ୍ଦିରକେ ଯିମା ଆମେ ଦର୍ଶନ କରି। ଆଜ୍ ବହୁତ ବଢ଼ିଆ ଲାଗ୍ବା, ଚାଲ। ବର୍ତ୍ତମାନ ମୁଇଁ ପଲେଇ ଆଇଲି ଆମର ଗାଁକେ, କେନ୍ତା କି ଆମେ ସବୁ ପିଲାମାନେ ପଲେଇ ଗଲେନ ଯାତ୍ରା ଦେଖି ଯିବାର୍ ଲାଗି, ଆଉ ମୁଇଁ ଆର୍ ଲାଣୁ ଅଛୁ। ଚାଲ, ଆମେ ବି ବାହାରି ପଡ଼ମା ଇହାନି। ମାଲିକ ନ ପଇସା ପଇସି ତ ଆମେ ଆନି ଆଇଲୁ, ଆଡଭାନ୍ସ 500 ଲେଖା। ଚାଲ ଯିମା, ପୁରା ବହୁତ ମଜା କର୍ମା ଆଜ୍। ବାହାରି ଗଲି ଇଟା, ଲାଣୁ ଦା ବାହାରଲାନ ଏନି କି ଆନି, ଚାଲ ଦେଖମା ଯୋ କ୍ଲବକେ ଆସଲା କେ। ଇଆଡ଼େ କେନ୍ତା କି ସରଣ୍ଡା ଚକଲିକେ, ଇଆଡ଼େ ତ ଜାନିଥିବ ସଭେ, ଇଆଡ଼େ ସର୍ଟକଟ ମାରବାର୍ ଲାଗି ବହୁତ ସୁବିଧା ଅଛେ, ରାସ୍ତା ବି ବହୁତ ବଢ଼ିଆ ବନିଛେ। ଚାଲ, ଆଗକେ ଭିଡ଼ିଓ ଦେଖୁ ତ ବହୁତ ବଢ଼ିଆ ଲାଗ୍ବା, ମଜା କର୍ମା। ବହୁତ ମୀନା ବଜାର ପୁରା ଆସିଛେ ବୋଲୁଛନ୍, ଆର୍ ଲୋକ୍ ମାନେ ପୁରା ଜାମ୍ ହେଇଗଲେନ। ଫାଇନାଲି ଗାଇସ୍, ଆମେ ଆସିଗଲୁନ ଏଟା ସରଣ୍ଡା ଚକଲି, ଆପଣମାନେ ଦେଖିପାରୁଥିବେ ମନ୍ଦିର ବହୁତ ବଢ଼ିଆ ହେଇଛେ। ଚଲ ଯିମା ଭିତରକେ, ଦେଖମା, ଦର୍ଶନ ଫର୍ଶନ କର୍ମା ଆମର ମହାଦେବ ବାବାକେ। ଚାଲୁନ୍, ଆସୁନ୍। ତାର୍ ମାନେ ବହୁତ ଜାମ୍ ହେଇଛନ୍ ପୁରାପୁରି ଲୋକମାନେ, ପୁରାପୁରି ଆଜ୍ ଲାଷ୍ଟ ଆଜ୍ ଯାତ୍ରା। ଆସୁନ୍ ଦେଖମା, ବହୁତ ବଢ଼ିଆ ଲାଗ୍ବା। ଦେଖୁଥିବ, ବହୁତ ବଢ଼ିଆ ସଜେଇଛନ୍ ଏଟା ପୁରା। କେନ୍ତା କି ଆମକୁ ଟିକେ ଟାଇମ୍ ହେଇଗଲା କେନ୍ତା ଆସବାର୍ କି, ହେଥିଲାଗି ଟିକେ ଆପଣମାନଙ୍କୁ ବି ଦେଖେଇ ନା ପାରଲି। ଜାଗା ବହୁତ ବଢ଼ିଆ ହେଇଛେ, ଦେଖିପାରୁଥିବେ। ଚଲ ମନ୍ଦିର ଆଡ଼େ ଟିକେ ଯିମା, ଦର୍ଶନ ଫର୍ଶନ କର୍ମା, ବହୁତ ବଢ଼ିଆ ଲାଗ୍ବା, ଆସୁନ୍। ଆମେ ଆସିଗଲୁ ମନ୍ଦିର ଭିତରକେ, ତମେ ଦେଖୁଥିବ ବହୁତ ବଢ଼ିଆ ଡେକୋରେସନ କରାହେଇଛେ। ଚଲ ଭିତରକେ ଦେଖମା, ତାର୍ ମାନେ ମନ୍ଦିର ଇଆଡ଼େ ଯେନ୍ଟା ପୁରା ତାର୍ ମାନେ ଚାଲୁଥିଲା ସେଟା ପୁରା ଦେଖମା, ଆପଣମାନଙ୍କୁ ବି ଦେଖାମି, ବହୁତ ବଢ଼ିଆ ଲାଗ୍ବା, ଆସୁନ୍। ଆର୍ ତାର୍ ମାନେ ମନ୍ଦିରରେ ବହୁତ ଜାମ୍ ଅଛନ୍, ଆପଣମାନେ ବି ଜାନୁଛନ୍ ପୁରାପୁରି। ତାର୍ ମାନେ ଶିବରାତ୍ରିକେ ସଭେ ଆସବ ଇନକି, ଇ ଜାଗାକେ, ବହୁତ ବଢ଼ିଆ ଲାଗ୍ବା। ଭାଇ ମାନେ, ଜାଗା ଭଲ୍ ଅଛେ, ଖାଲି ଆସବାର ଅଛେ ହେଲା। ଆସ, ବହୁତ ବଢ଼ିଆ ଲାଗ୍ବା, ବହୁତ ମଜା ଲାଗ୍ବା। ଆମେ ବି ଦେଖିପାରୁଥିବ ଏଇଟା, ଇ ଜାଗା ବହୁତ ବଢ଼ିଆ ଲାଗୁଛେ। ତାର୍ ମାନେ ଯେତେବେଲେ ଆମେ ଶିବ ମନ୍ଦିରକେ ଆଇଲେ ବହୁତ ବଢ଼ିଆ ଲାଗ୍ସି ଗାଇସ୍। ଇତିଶ୍ରୀ ଦିଦି କୀର୍ତ୍ତନ କେନ୍ତା କରୁଛନ୍ ଦେଖମା, ମୀନା ବଜାର ଆଡ଼େ ବୁଲି ବୁଲା ଯିମା। ଚଲୋ ଆଗକେ ଯିମା, ଆସ। ଚଲୋ। ତ ହେ ଗାଇସ୍, ଆସ ଯିମା। ତ ଦେଖିପାରୁଥିବ ଭିଡ଼ କେନ୍ତା ଅଛନ୍ ଯେ, ଆଉ କାଣା କହିମି ତମକୁ। ଆଉ କେ କେ ଆସିଛ ବୋଇଲେ କମେଣ୍ଟରେ ଜନାବ, ଆମେ ବେଲେ ଆସିଥିଲୁ ବୋଲି। ଆର୍ ହିନ୍ଦୀ ବ୍ଲଗ ଭଲ୍ ଲାଗ୍ସି କି ସମ୍ବଲପୁରୀ ବ୍ଲଗ ଭଲ୍ ଲାଗ୍ସି, ଟିକେ ମତେ କମେଣ୍ଟରେ ସିଓର କହେବ। ଯୋଉ ଯିମା ଆମେ, ଇତିଶ୍ରୀ ଦିଦି ଏଇଜନ୍, ଟିକେ ତାହାକୁ ଦେଖମା, ବହୁତ ବଢ଼ିଆ ଲାଗ୍ବା। ଆମେ ଟିକେ ପହେଲା ଜୁତା ଜୁତି ପିନ୍ଧି ଦେସୁ ଇନ। ଢୋଲ୍ ନିଶାନ ଯେତେବେଲେ ବାଜସି, ଗୋଡ଼ ପୁରା ଉଚକି ଉଚକି ନାଚି ପଡ଼ସି। ଆସ ଦେଖମା କେନ୍ତା ଲାଗୁଛେ ଯେ। ପୁରା ଗୋଡ଼ ମାନେ ଉଚକି ଉଚକି ନାଚବାର୍ ଲାଗି ମନ୍ ଲାଗୁଛେ, କାଁ କରମା କହ, ନାଚି ନା ପାରୁ। ଆଉ ଦେଖ, ଦର୍ଶକ ମାନେ କେନ୍ତା ଦେଖୁଛନ୍ ଯେ, ଲୋକ ବାକ ଦେଖ କେତେ ଅଛନ୍ ଯେ, କେ କେ ଆଇଲେ ବୋଲେ ଜନାବ ଭାଇ ମାନେ। ଏତେ ପ୍ରସାଦ ଲାଗି ପୁରା ଲାଇନ୍ ଲମ୍ବିଛନ୍ ଯେ, ବହୁତ ଭିଡ଼ ଅଛନ୍ ପୁରାପୁରି। ତାର୍ ମାନେ ବହୁତ ଲାଇନ୍ ଲମ୍ବାର ପଡ଼ବା ପୁରାପୁରି। ତାର୍ ମାନେ ଆମେ ପଛେ ଖାଇଦେମା ଟିକେ ପ୍ରସାଦ, କେନ୍ତା ଜ୍ଞାନୀ ଟିକେ ଯିମା। ତମେ ମାନେ ଦେଖିପାରୁଥିବ, ଇତିଶ୍ରୀ ଦିଦିକେ ଦେଖବାର୍ ଲାଗି କେତେ ଲୋକ୍ ଆଇଛନ୍ ପୁରାପୁରି, ବହୁତ ଲୋକ୍ ପୁରାପୁରି। ତାର୍ ମାନେ କେତେ ପପୁଲାର ହେ ଯେ ତମେ ମାନେ ଜାନି ପାରୁଥିବ। ଆସନ୍ ଦେଖମା ତାହାକେ, ବହୁତ ବଢ଼ିଆ ଲାଗ୍ବା। ମୀନା ବଜାରକେ ପଲେଇ ଆସ୍ଲୁନ। ଭିଡ଼ ଦେଖ ଗାଇସ୍, କେତେ ଅଛନ୍ ଯେ। ଆଗକେ ଦେଖମା କାଣା ହଉଛେ ଯେ। ଚଲ, ମୀନା ବଜାର ଟିକେ କିନ୍ଦ୍ରି ଦେମା, ୟାନି ଟିକେ ବହୁତ ବଢ଼ିଆ ଲାଗ୍ବା। କେଁ କେଁ ଆଇଟମ୍ ଆଇଛେ ଯେ ଟିକେ ଦେଖମା। ଚାଲୁନ୍। ପାପଡ଼ ଦେଖ। ହିତେଶ ପତ୍ରା ପରେ ତାର ମ୍ୟାଡାମ ଲାଗି କାଣା ଘିନମି ବୋଲିକରି କହୁଛେ ଏଟା ମତେ। ମୁଇଁ ମଙ୍ଗଳସୂତ୍ରଟେ ଘିନବାର୍ ଲାଗି ଚାହୁଁଛେ ଯେ ପଇସା ଜହ ନି ଯାଉଛନ୍, କାଁ କର୍ମା କହ? ଆର୍ ଲାଣ୍ଡୁ ଦାଦା ତାର ବହୁ ଲାଗି କାଣା ନେମି ବୋଲଛେ ଟିକେ। ବହୁତ ବହୁତ ବଢ଼ିଆ ବଢ଼ିଆ ଖାନା ମାନେ ହେଇଛେ। ମୁଇଁ ଭାବୁଛେ 10ଟାଟେ ନେଇକରି ଯିମି କାଁ ବୋଲି। ପାୟଲ ଶାଢ଼ୀ ଦେଖମା କେନ୍ତା କେତେ ରେଟ୍ ନଉଛନ୍ ଯେ ହେଲା। ଗାଇସ୍, ଦେଖୁଥିବ, ହିତେଶ ଚୁଡ଼ି ବାଛି ହେଇଛେ ଏଟା। ଇନ ତ ବହୁତ ଭିଡ଼ ଅଛନ୍ ଭାଇ, ଗାଇସ୍। ଆଗକେ ଦେଖମା ଆସ କାଣା ହଉଛେ ଯେ। ଆର୍ ଦେଖୁଥିବ ତମେ, ବହୁତ ବଢ଼ିଆ ଲେହେଟି ହେଇଛେ, ପୁରା ବସମା ହେତିନ୍, ବହୁତ ବଢ଼ିଆ ଲାଗ୍ବା। ଆର୍ ପାପଡ଼ ବିଲ୍ ପୁରା ବହୁତ ହେଇଛେ ପୁରା। ମୁଇଁ ବସବାର୍ ଲାଗି ଚାହୁଁଛେ, ବାକି ଡ୍ରାଇଭରଟା ମନା କରୁଛେ ବସବାର୍ ଲାଗି। ଦେଖୁ ଚିକଡ଼େ ଡ୍ରାଇଭର ଅଛେ ଯେ। ଆଉ ଆସ ବସମା, ଲେହେଟି ଦିନ ଭେଲ୍ ଜାଗା ଜୁଗି ଦେବେ ବେଲେ ଟିକେଟ୍ ଅଛେ। ଆସି ପାର ଟିକେ ଟିକେ। ଭିଡ଼ ଦେଖ, ଲେହେଟି ଦିନ କେତେ ବସବାର୍ ଲାଗି ଲୋକ୍ ଅଛନ୍ ଯେ, ଆଉ ମୁଇଁ କାଣା ଯିମି ଦେଖ। ଭାବୁଛେଁ ଟ୍ରେନ୍ ଦିନ ବସବାର୍ ଲାଗି, ବାକି ବହୁତ ଭିଡ଼ ଅଛନ୍, କାଁ କର୍ମା କହ। ଦେଖ ଗାଇସ୍, ଦେଖ, ଲେହେଟି ଦିନ କେତେ ଲାଇନ୍ ଲମ୍ବିଛେ ଦେଖ, ବସବ କାଣା ହେଲେ। ଆମେ ଆର୍ କେନ ବାଜ୍ ପାଏମା ରେ ଇଟା? ବହୁତ ପୁରା ଜାମ୍ ଅଛନ୍ ଗାଇସ୍। ଫାଇନାଲି ବହୁତ ସାମାନ ଆସିଛେ ପୁରା ଯାତ୍ରାକେ। ତାର୍ ମାନେ ଛୁଆ ମାନଙ୍କରଟା। ଇଟା ଦେଖୁଥିବ, ସାର୍ଟ ପ୍ୟାଣ୍ଟ ବି ଇଆଡ଼େ ଅଛେ। ଆମର ରିତେଶ ପୁତରା ବାଛୁଛେ କେନ୍ତା କେନ୍ତା ସାର୍ଟ ପ୍ୟାଣ୍ଟ ଯେ ଟିକେ ଦେଖି ପାରୁଥିବ। ଦାଦା ବି ଅଛନ୍, ବଢ଼ିଆ ବଢ଼ିଆଟା ଟିକେ ଦିଅ ହେଲା ଦାଦାକେ। ମୀନା ବଜାର ପୁରା ଖେଚନୁ, ପୁରା ଲୋକ୍ ମାନେ ଅଛନ୍ ପୁରା। ପାପଡ଼ ଖାଏମୁ ଦାଦା ଘରର ଦୁକାନେ, ଦେଖି ପାରୁଥିବ ସଭେ। ବହୁତ ବଢ଼ିଆ ମନାସନ୍। ଆମେ ଗୁଟେ ଜାଗା ଧରଲୁନ, ଦାଦା ବି ଦଉଛନ୍ ଇଟା। ହିତେଶ ପୁତ୍ରା ବି ଧରଲାନ, ୟାନ ତାର ମାଝି ଲେ କାଣା ଗୁଟେ ଘିନୁଛେ ବାଗିର ଲାଗୁଛେ। ମାମା ସହିତ। ବହୁତ ବଢ଼ିଆ ବଢ଼ିଆ ଜିନିଷ ମାନେ ଆଇଛେ ପୁରା ଇଟା। ଫିର ବି ଘିନି ନେଲା ନା।